ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ମୁଇଁ ଆଜି ଡେରିରେ ବ୍ଲଗ୍ ଷ୍ଟାର୍ଟ କଲି, ଆଉ ବ୍ଲଗ୍ ଷ୍ଟାର୍ଟ କରୁଁ କରୁଁ ଦେଖୁନ୍ ମୁଇଁ କିନି ଆଜି ଏମିତି ଗୋଟେ ପ୍ରୋବ୍ଲେମ୍ ହେଲା। ତ ଗ୍ରୁପ୍ ଥିଲା, ଗ୍ରୁପ୍ ମିଟିଂ ସରଲା, ଆଉ ମୁଇଁ ଗାଧି ପକାଲି। ଗାଧିକିରି ବି ଦେଖୁନ୍ କେତେ ଗରମ। ଆଉ ପୂଜା କରମି ବୋଲି ଭାବଲି, ଆଜି ପୂଜା ଟିକେ କରମି, ମଙ୍ଗଳବାର ଆଏ କହିଲି। ଆଉ ଘର୍ ଦୁଆର ସଫା କଲି ସବୁ। ତ କାଏଁ କର୍ମା, କିସ୍ମତରେ ନିନ ପୂଜା କରବାର୍, ତ ନି ବନଲା, ପୂଜା ନି କଲି, ବନ୍ଦ କରିଦେଲି। ତାପରେ ଗାଧଲି ଆଉ ନାସ୍ତା ଟିକେ କଲି, ଆପଣମାନଙ୍କୁ ସେଟା ଆଉ ନି ସେୟାର କରିନ। ତ ଟାଇମ୍ ବି ହେଇଯାଉଥିଲା। ତାପରେ ଅନ୍ଧନ୍ ଦେଲି, ଭାତ ଉତରାଲି, ଆଉ ଏବେ ଯିମା ରାନ୍ଧମା ମାଖନ୍ ଶାଗ୍। ଆଜି ବହୁତ ଦିନୁ ମାଖନ୍ ଶାଗ୍ ଟିକେ ଇଚ୍ଛା ଲାଗୁଛେ ଖାଇବାର୍ ଲାଗି। ଆଉ ଇ ବର୍ଷ କିନି ଆମେ ନୂଆଖାଇନୁ ମାଖନ୍ ଶାଗ୍ ଖାଇସୁଁ, କିନ୍ତୁ ଇ ବର୍ଷ ନି ପାଇଲୁ, ବେଲେ ନି ଖାଇଲୁ। ଆଉ ମାଖନ୍ ଗୁଟେ ଆନିଥିଲି ଫାଲେ ମଙ୍ଗଳବାର, ଇ ରବିବାର ଦିନ ବଜାରନୁ। ଆଉ ମାଖନ୍ ଶାଗ୍ ନି ପାଉଥିନି। ଆଜି ଦେଖ ରବିବାର, ସୋମବାର, ମଙ୍ଗଳବାର 3 ଦିନ ହେଇଗଲାନ। ତ ଆଜି ଆଜ୍ଞା ମାଖନ୍ ଶାଗ୍ ଟିକେ ସକାଲୁ ଖାଇ ମନ୍ ଲାଗୁଛେ କହିନି ବେଲେ ହେଟା ଆଜ୍ଞା ଆନିଦେଲେ ଯେନୁ ବି ନୁରି ଖୁଜିକିରି। ସବୁ ଶାଗ୍ ଡାଲ୍ ଘିନୁଆ ମିଲବା, କିନ୍ତୁ ମାଖନ୍ ଶାଗ୍ଟା ଘିନୁଆ ନି ମିଲେ। ଆଉ ଯାହାକେ ମାଙ୍ଗଲେ ଯେ ଏକା ସିଏ ଦେବେ। ବୋଇଲେ ଗଛରଟା ଯେନ୍ତା ସିଜନ୍‌ରଟା ଆମର୍ ଏନ୍ତା ସିଜନ୍‌ର ଯେନ୍ତା ମାଖନ୍ ଶାଗ୍ ଭଲ୍ ଲାଗ୍ସି, ଘିନି ଆନ୍ଲେ ହେ ଯେନ୍ ମାନେ ଯେନ୍ କରସନ୍ ଚାଷ୍ ବାସ୍ ସେ ମାଖନ୍ ଶାଗ୍ ଭଲ୍ ନି ଲାଗେ। ଆଉ କିନି ଆମର୍ ସବୁବେଲେ ଏନି ଟାଇମ୍ ଆମର୍ ଫ୍ୟାନ୍ ଚାଲୁଛେ ନ, ବହୁତ ଗରମ ଆମର୍ ସୁନ୍ଦରଗଡ଼ରେ। ଯେତ୍କି ତୁଡ଼େ ବର୍ଷା ହଉଛେ, ହେତ୍କି ତୁଡ଼େ ଗରମ ହଉଛେ। ଆଉ ମୋର୍ କଥା ମୁଇଁ କହେସି, ମୁଇଁ ଗାଧମି କି କିନି ମୁଇଁ ଫ୍ୟାନ୍ ନି ଚଲାଲେ ମୁଇଁ କିନି ନି ରହିପାରେ, କାଏଁକି ମୋର୍ ଦିହି ଯଦି ନି ଶୁଖବା, ପାଣି ଯଦି ନି ଶୁଖବା, ହେଲେ କିନି ବହୁତ ତୁଡ଼େ ଖୁଜାସି ଆଉ ମତେ ଖିଚପିଚ ଖିଚପିଚ ଲାଗିକିରି ପାଗଲ ବଜା ହେନ୍ତା ଲାଗ୍ସି। ତ ହେଥିଲାଗି ମୁଇଁ ଫ୍ୟାନ୍ ଯଦି ଲାଇନ୍ ଥିବା ହେଲେ ଗାଧସି, ଆଉ ଲାଇନ୍ ନି ଥିଲେ ନି ଗାଧେ, କାଏଁକି ମୁଇଁ ଫ୍ୟାନ୍ ଚଲାବା ନିହାତି ମୋର୍ ଜରୁରୀ ଏ। ଯେହେତୁ ଗାଧି ସାର୍ମି, ମୋର୍ ଦିହି ଶୁଖବା, ତାପରେ ଯେ ମୁଇଁ ଯେନ୍ଟା ବି ମଖା ଘଷା ଇଏ ସିଏ କରସି। ତ ସେଟା ଥିଲା କଥା। ବସ୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଜି କେନ୍ କଣ୍ଟେଣ୍ଟରେ ଭିଡ଼ିଓ ଆସୁଛେ ଆପଣମାନଙ୍କୁ ସେୟାର କରମି। କେନ୍ କଣ୍ଟେଣ୍ଟରେ ବୋଇଲେ ତ ହେନ୍ତା କିଛି ନି। ଦେଖୁନ୍, ପୁଅଜିଉନ୍ତିଆ ଭିଡ଼ିଓ ଗୁଟେ ମୁଇଁ ଦେଇଥିତି। ଆଉ ପୁଅଜିଉନ୍ତିଆ ଦିନେ ମତେ ବହୁତ ଖରାପ ଲାଗଲା, ବହୁତ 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 ମତେ ଖରାପ ଲାଗଲା, ଯେହେତୁ ମୁଇଁ ସବୁ ଉପାସ ବାର କରୁଥିଲି ଆଉ ମୋର୍ ଦିହି ଖରାପର ଲାଗି କିନି ନି କଲି। ଆଉ ଏଥର ଭାଇଜିଉନ୍ତିଆ କରମି କହେନି, ରାତିରେ ଆଜ୍ଞାଙ୍କୁ କହେନି ଯେ ଆଜ୍ଞା ବି ମନା କଲେ। ଆଉ ଭାଇଜିଉନ୍ତିଆ ଉପାସ ବାହାର ତମର ସବୁ ବନ୍ଦ, କିଛି ଉପାସ ବାହାର ନି କର, ତମର ଦିହି ଭଲ୍ ନି ରହେବାର୍, ଆଉ କାଣା ଉପାସ ବାହାର କରୁଛ କହିଲେ, ଗାଲି ଦେଲେ। ଫିର୍ ବି ମୋର୍ ମନ୍ ନି ମାନବାର୍, କରମି କହୁଛେଁ ବେଲେ ଆଜ୍ଞା ମନା କରୁଛନ୍। ଆଉ ଯିମି ବି କହୁଛେଁ ଯେ କିନି ଆଜ୍ଞା, ପଇସା ପତର୍ ସର୍ଟେଜ୍ ଇ ବର୍ଷ କି ଜାନେ ଆଶା କମ୍ କହିଲେ ବେଲେ ମୁଇଁ ରାତି ଧୁନ୍ଟେ କାନ୍ଦଲି, ମତେ ଭଲ୍ ଲାଗଲା। ଭାଇଜିଉନ୍ତିଆ ନି କଲେ ବି କାଁ ହେଲା, ସମସ୍ତେ ଯେହେତୁ ଯିସନ୍ ଏନ୍ତା ଦଶରା ମାସ୍‌ରେ ତାକର୍ ମା ଘର୍ ମାନକେ, ତ ମୁଇଁ ଇନେ ଥିମି କେଁ, ଆଉ ମୁଇଁ ବି ଯିମି କହେନି ବେଲେ କିନି ଆଜ୍ଞା ମନା କରୁଛନ୍। ହଁ, ଦେଖମା ସେତେବେଲେ ଟାଇମ୍ ଆସୁ କହୁଛନ୍, ଫିର୍ ବି ଯେନ୍ତି କରି ହେଲେ ବି ମୁଇଁ ଯିମି। ଆଉ ମୋର୍ ଦାଦା ବି ପଡ଼ିଛନ୍, ମୋର୍ ଦାଦାକେ ବି ଟିକେ ଦେଖି ଆସ୍ମି। ମୋର୍ ମା'କେ ବି ବହୁତ୍ ଖୋଜ୍ ଲାଗଲାନ, ଦେଖି ଆସ୍ମି। ଗୁଟେ ଘରକେ ଯଦି ବହୁ ହେଇକିରି ପଲେଇ ଆସ୍ଲ ନା, ତାକର୍ ହିସାବରେ ରହେବାର୍କେ ପଡ଼୍ସି, ଲୋକର୍ ମର୍ଜିରେ କିଛି ନି ହୁଏ। ବହୁତ୍ ଲୋକ୍ ଅଛନ୍ ନିଜର୍ ମର୍ଜିରେ କରୁଛନ୍, କିନ୍ତୁ ମୁଇଁ 20 ବରଷ୍ ହେଇଗଲାନ, ମୋର୍ ମର୍ଜିରେ ମୁଇଁ କିଛି ବି କରି ନି ପାରବାର୍। ସେମାନେ ଯେନ୍କେ ହଁ କହେଲେ ତ ଯାଉଛେଁ, ନି କହେଲେ ନି ଯିବା। ଆଉ ଖାଲି ମୁଇଁ କାହିଁ ଯାଉଛେଁ, ମୋର୍ ମା ଘର୍ ତ ଖାଲି ଯାଉଛେଁ ବର୍ଷେକେ 2 ବର୍ଷେ ଘାଏ, ସେଟା ବି ମନା କରସନ୍। ତମର୍ ଭାଇମାନେ କେନେ ତମକେ ନେଇ ଆସୁଛନ୍ ଯେ ତମେ ଯିବ, ତମକେ କେନେ ଇଏ କରୁଛନ୍ ଯେ ତମେ ଯିବ କହେସନ୍, ତ ବହୁତ୍ ଖରାପ୍ ଲାଗ୍ସି। ଆଉ ସତ୍ କଥା କହେବାର୍କେ ଗଲେ ଭି କିନି ମୋର୍ ମା ଘରେ ଭି କିନି ମତେ ପୁରା ବିହା କରିକିରି ଦେଇଦେଲେ ଯେ କିନି ପୁରା ମୁର୍ଛିଲା ଏନ୍ତା ମୁର୍ଛି ଦେଲେ, ସେଥିର୍ଲାଗି ବୋଲିକିରି ମତେ ବି ଟିକେ ଭଲ୍ ନି ଲାଗେ। ଯେହେତୁ ଗୁଟେ ଟୁକେଲ୍ ଅଛେଁ, ସେମାନେ ଇଏ କରିକିରି କାଁ। ତ ଫ୍ରେଣ୍ଡସ୍, ତାପରେ ଏଇଟା ଦେଖୁନ୍, ମୁଇଁ ମାଖନ୍ ଶାଗ୍ କେନ୍ତା ରାନ୍ଧସିଁ, ଆପଣମାନଙ୍କୁ ସେଟା ସେୟାର କରମି। ବସ୍ କିଛି ନି, ମୁଇଁ ଆପଣଙ୍କୁ ଖାଲି କହି ଦଉଛେଁ। ଏଇଟା ମାଖନ୍ ଶାଗ୍ଟା ଥିର୍ ଦେଇଛେଁ ଟିକେ ଆଉ ପାଏନ୍ ଦେଇଛେଁ। ତାପରେ ଏଇଛେନ୍ ମୁଇଁ ମାଖନ୍ ଶାଗ୍କେ ଏଥି ଦେଇଦେବି ଆଉ ଏଇଟା ମୁଇଁ ନାଇଁ ଢାପେଁ, ଏଇଟା ସିଝି ଯିବାନ। ଆଉ ଏନ୍ତି କରି ମୁଇଁ ମାଖନ୍ ଶାଗ୍ ରାନ୍ଧସିଁ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁଥାଉନ୍, ଜାନି ପାରବେ। ଆଜି ଗୁଟେ କଥା ମତେ ବହୁତ, ଇ ଶାଗ୍ ଡାଲ୍ର କଥା ପଡ଼ଲା ବେଲେ କିନି ଆଜି ମତେ ଗୁଟେ କଥା ବହୁତ ଖରାପ୍ ଲାଗଲା। ଯେନ୍ କମେଣ୍ଟଟେ ମୁଇଁ ଆଜି ପଢ଼ଲି, ମତେ ଖରାପ୍ ଲାଗଲା। ହେନ୍ତା ତ ମୁଇଁ କିଛି ଖରାପ୍ କମେଣ୍ଟ ନି କରି। ଆଉ ପୂଜା କିଷାନ କହିକିରି ଗୁଟେ ଭଉଣୀ ମତେ କମେଣ୍ଟ କରିଥିଲେ। ଆଉ ସିଏ ମୋର୍ ଭିଡ଼ିଓ ଦେଖସନ୍, ସେଥିର୍ଲାଗି ବହୁତ ବହୁତ thank you. ମତେ ସବସ୍କ୍ରାଇବ୍ ବି କରିଛନ୍, ମୋର୍ ଅଲ୍ଡ ଫ୍ରେଣ୍ଡ ଆଏ, ସେଥିର୍ଲାଗି ବହୁତ ବହୁତ thank you. ମୁଇଁ ଯଦି ପୂଜା ଭଉଣୀ ତମେ ମୋର୍ ଭିଡ଼ିଓ ଯଦି ତମେ ଦେଖୁଛ, ତାହେଲେ ଇଥି କିଛି ମନ୍ ଦୁଃଖ କରବାର୍ ନିନ। ମୁଇଁ ବସ୍ କିଛି ନି କହି, ମୁଇଁ ଖାଲି କହେନି ଉରାମ କହେନି। ଦେଖୁନ୍, ଉରାମକେ ଉରାମ ନି କହେମୁ, ଆମେ ଭାଟ୍ ଲୋକ୍, ଆମକେ ଭାଟେନ୍ ଭାଟେନ୍ କହେସନ୍, ହେଲା। ତ ଆମକେ ଯଦି ଭାଟ୍ ଲୋକ୍ ଭାଟେନ୍ ନି କହେବେ, ଉରାମକେ ଉରାମ ନି କହେମୁ, ତ ଜାତିର୍ ନାଁ ଯଦି ନି ଧରମୁ ହେଲେ ଦୁନିଆରେ କେନ୍ତି ଚଲମୁ? ଭଗବାନ ତ ସେଟା ସୃଷ୍ଟି କରିଦେଇଛନ୍ ଗୁଟେ ଜାତି ଆମକେ, ଯେନ୍ତା ଭାଟ୍, କାହାକେ ଉରାମ, କାହାକେ ଗଉର୍, କାହାକେ କେଉଟ୍, କାହାକେ ବାହ୍ମନ୍, ଏନ୍ତା ସବୁ କରିଦେଇଛନ୍। ତ ଇଥି କିଛି ମାନେ ମନ୍ ଦୁଃଖ କରବାର୍ କିଛି ନିନ। ତମେ ଯେନ୍ କହେଲ ଦିଦି, ସବୁବେଲେ ତମେ ଉରାମ ଉରାମ କହୁଛ ଯେନ୍, ଇ କଥାଟା ଭଲ୍ ନି ଲାଗବାର୍ ଆଉ ନି କହେବ କହେଲ, ସରି ସେଥିର୍ ଲାଗି। ଆଉ ମୁଇଁ ଭୁଲ୍ ହେଇଗଲା ମୋର୍, ଉରାମକେ ଉରାମ କହିଦେଲି, ତ ସେଥିର୍ ଲାଗି ମୋର୍ ଭୁଲ୍ ହେଇଗଲା, ସରି, ଆଉ ନି କହେ ମୁଇଁ। ତ ଇ କମେଣ୍ଟଟା ଯେନ୍ କଲେ କିନି ମତେ ବି ବହୁତ୍ ଟିକେ ଖରାପ୍ ଲାଗଲା। ମୁଇଁ ତ ହେନ୍ତା କିଛି ଖରାପି କମେଣ୍ଟ ମାନେ ନି କହି। ଯେହେତୁ ମୁଇଁ କହେଲି ଉରାମ ଗାଁ, ମାନେ ଉରାମ ତ ଗାଁ, ଇଟା ଆଦିବାସୀ ଏରିଆ ଯେହେତୁ ଉରାମ ଗାଁ ବେଲେ ଆମେ ଉରାମ ପଡ଼ାନେ ଅଛୁଁ। ତ ଉରାମ ମାନେ ଯେନ୍ ଚାଲିଚଲନ୍ କରୁଛନ୍ ଆମେ ସେଟା କରୁଛୁଁ ବୋଲିକିରି ମୁଇଁ ସେଟା ଜଷ୍ଟ ଟିକେ ସେଟା କହେଲି। ତ ସେଟା ମୁଇଁ ନି ଜାନି ତମର୍ ମନ୍କେ ଦୁଃଖ୍ ପହଞ୍ଚିବା, ତମେ ଏତେ ଦୂର୍କେ କଥାକେ ମାନେ ଭାବିନେବ କହିକିରି ମୁଇଁ ମାନେ ନାଇଁ ଜାନି, ସେଥିର୍ ଲାଗି ସରି ପୂଜା, ଆଉ ମାଫ୍ କରିଦେବ, ଆଉ ମୁଇଁ କେବେ ବି ନି କହେଁ ହେନ୍ତା କହିକିରି। ତ ମତେ ବି ଶୁନ୍ଲି, ମାନେ କମେଣ୍ଟ ପଢ଼ଲି ବେଲେ ମତେ ବି ଟିକେ ଖରାପ୍ ଲାଗଲା। ମୋର୍ ହେନ୍ତା ଖରାପ୍ ଇରାଦା ନି ଥାଇ। ମୁଇଁ ତ ଉଲ୍ଟିଆ ମୁଇଁ ସବୁ ଜାତିକେ ମୁଇଁ ପୁରା ନିଜର୍ ଏନ୍ତା କରସିଁ, କାହାକେ ବି ମୁଇଁ ବାଜ୍ ବେପାର୍ କରେନି, କାହାକେ ନୀଚ୍ ତଲ୍ ଏନ୍ତା ମୁଇଁ କିଛି ଦେଖେନି, ସମସ୍ତଙ୍କେ ସମାନ୍ ଭାବସିଁ। ଆମେ ସମସ୍ତଙ୍କର୍ ସାଙ୍ଗେ ମିଲିମିଶିକିରି ରହେସିଁ। ସମସ୍ତେ କେତେ ବାଏଜ୍ ବେପାର୍ କରୁଥିସନ୍, କେତେ ପୁରା ଆମେ ସେ ତାର୍ଟା ନି ଖାଉଁ, ସେ ଛିଁଲେ ନି ଖାଉଁ, ସେ ବସିଛେ ନି ଖାଉଁ, ଏନ୍ତା କହୁଥିସନ୍, କିନ୍ତୁ ମୁଇଁ ସେ ସବୁକେ କିଛି ମାଇଣ୍ଡ ନି କରେ। ମୁଇଁ ସମସ୍ତଙ୍କର୍ ନେ ଖାନା ପିନା କରସିଁ। ଯେହେତୁ ଆମର୍ ଆଜ୍ଞା ମାନେ ଚାକିରିଟେ କରୁଛନ୍, ତ ସେମାନେ କିନି ଖ୍ରୀଷ୍ଟିଆନ୍ ମାନଙ୍କର୍ ନେ ଯେନ୍ ମିଶନ୍ ମାନଙ୍କର୍ ନେ ସାଙ୍ଗ୍ ହେଇଛନ୍, ତ ମୁଇଁ ତାକର୍ ଘରେ ବି ଖାନା ପିନା କରସିଁ। ସେମାନଙ୍କର୍ ସାଙ୍ଗେ ଆମେ ସାଙ୍ଗ୍ ହେଇଛୁଁ ପୁରା। ତାକର୍ ୱାଇଫ୍ ମାନେ ବି ଆମର୍ ସାଙ୍ଗେ ମିଶିକିରି ରହୁଛନ୍, ଅଗ୍ରିଆ ମାନେ, ବାହ୍ମନ୍ ମାନେ ସମସ୍ତେ ମିଶିକିରି ରହୁଛନ୍। ସେମାନେ ବି ଆମକେ ବାଏଜ୍ ନି କରବାର୍, ଆମେ ବି କାହାକେ ବାଏଜ୍ ନି କରୁଁ ଏନ୍ତି। ମାନେ ମୋର୍ ଇରାଦା ହେନ୍ତା କିଛି ଖରାପ୍ ନି ଥାଇ। ଆଉ ମୋର୍ ତ ମୋର୍ ଦିଲ୍ ଭିତରୁ ମୁଇଁ କହିଦଉଛେଁ, ମୁଇଁ କେବେ ବି କାହାକେ ଉଚ୍ ନୀଚ୍ ନି କରେଁ। ସମସ୍ତଙ୍କର୍ ରକ୍ତ ସମାନ୍ ଏ। ଆମର୍ ଦିହେଁ ଯେନ୍ ରକ୍ତ ବହୁଛେ, ଆପଣମାନଙ୍କର୍ ଦିହେଁ ବି ସେଇ ରକ୍ତ ବହୁଛେ। ଆମେ ବି ଯେନ୍ ମଣିଷ, ଆପଣମାନେ ବି ଗୁଟେ ସେଇ ମଣିଷ। ତ ଇଟା ନି କହି ମୁଇଁ ଉରାମ୍ ପଡ଼ା, ଉରାମ୍ ଯେହେତୁ ଉରାମ୍ ଲୋକ୍ ମାନେ, ଆଦିବାସୀ ଲୋକ୍ ମାନେ ଉରାମ୍ ପଡ଼ାନେ ଆମେ ଅଛୁଁ। ଆଉ ସେମାନେ ଯେନ୍ ଜିନିଷ୍ ଖାଏସନ୍, ଆମେ ବି ସେ ଜିନିଷ୍ ଖାଏସୁଁ। କୁସମ୍ ଶାଗ୍ ହେଲା, ସବୁ ଜିନିଷ୍ ଆମେ ଖାଏସୁଁ। ଖାଲି ଏତ୍କି ଯେ ସେମାନେ ଯେନ୍ ଗୁଟେ ଯୁଡ଼େ ଜିନିଷ୍ ଖାଏସନ୍, ସେ ଜିନିଷ୍କେ ମୁଇଁ ୟୁଜ୍ ନି କରେଁ, ଆମେ ୟୁଜ୍ ନି କରୁଁ କହିକିରି ସେଟା ଖାଲି ମୁଇଁ କହିଥିଲି, ହେତ୍କି ବସ୍ କହିଥିଲି। ଆଉ ମୁଇଁ ହେନ୍ତା କାହାର୍ ମନ୍କେ ଖରାପ୍ ପହଞ୍ଚାବାର୍ ମୋର୍ ଇରାଦା କେବେ ବି ନି। ଆପଣମାନେ ମୋର୍ ଭିଡ଼ିଓ ଦେଖି ପାରୁଥିବେ, ମତେ ଯେତେ ମଝିରେ ଖରାପ୍ କମେଣ୍ଟ ମାନେ ବହୁତ୍ ବହୁତ୍ ଖରାପ୍ କମେଣ୍ଟ ଆସିଥିଲା ବୋଲିକିରି ମୁଇଁ ଟିକେ ପୁରା ମାନେ ମୋର୍ BP ବଢ଼ି ଯାଇଥିଲା ବେଲେ ମୁଇଁ କିନି ଭିଡ଼ିଓ ଦୁଇ ତିନିଟା ବନେଇ ପକେଇଥିଲି। ସେନୁ ମୁଇଁ ଆଉ ଭିଡ଼ିଓ ବନାବାର୍ ବନ୍ଦ କରିଦେନି। ଆଉ ଯିଏ ଯେନ୍ କମେଣ୍ଟ କରସି, ସେଟା ମୁଇଁ ଭିଡ଼ିଓ ମାଧ୍ୟମରେ ସେଟା ରିପ୍ଲାଏ ଦେଇଦେସି। ତ ଯଦି ମୋର୍ ଭୁଲ୍ ହେଇଯାଇଛେ ତ ପୂଜା, ପ୍ଲିଜ୍ ମତେ କ୍ଷମା କରିଦେବ, ସରି। ଆଉ ମୁଇଁ କେବେ ବି ଆଉ ଉରାମ୍ ଇଟା ସେଟା ନି କହେଁ, ହେଲା। ଉରାମ୍କେ ଉରାମ୍ କହିଦେଲି ତ କାଣା ହେଇଗଲା? ତ ହେନ୍ତା ତ ମୁଇଁ କିଛି ଖରାପ୍ ଇରାଦା ନେଇକି ନି କହି। ତ ବସ୍ ଇଟା ଦେଖୁନ୍, ମୁଇଁ ଗାଧି ପକାଲି ଆଉ ରନ୍ଧା ବଢ଼ା କରି ସାରଲି, ସବୁ ସଫା ସୁତର୍, ବନ୍ଢା ଚତରା, ମଜା ଧୁଆ ସବୁ ସାରଲି ଆଉ କପଡ଼ା ଇଟା ସୋର୍ କଲି। ଆଉ ମୁଇଁ ଟିକେ ପାଏନ୍ ନିଜରାସି, ତାପରେ କପଡ଼ା ଲତା ସୁଖାସି, ମତେ ଭଲ୍ ଲାଗ୍ସି। ତାପରେ ଇଟା ମୁଇଁ କପଡ଼ା ଲତାକେ ନଉଛେଁ ଖୁଲ୍କେ ସୁଖେଇ। ଆଉ ଖୁଲ୍ଲେ ଟିକେ ଭିଡ଼ିଓ କରସି କହେନି, କିଏ ନି ଥିଲେ ବେଲେ। ଆଉ ଟ୍ରାଇପଡ଼୍ରେ ରଖି ରଖି କେତେ ବି ମୁଇଁ ଭିଡ଼ିଓ କରମି, ସେଥିର୍ଲାଗି ବୋଲିକିରି କିନି ମୁଇଁ ପୁରା ଥକି ଯିସି ଘାଏ ଘାଏ, ଜାନିଛନ୍ କିନି। ବେଲେ ଇଟା ମୁଇଁ କପଡ଼ା ଲତାକେ ସୁଖେଇଦେମି ଆଉ ତାପରେ ଯେନ୍ଟା ହେବା ହେବା। ଆଉ ଫେର୍ ଆଗ୍କେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ, ସବୁ କିଛି ଆପଣମାନେ ଜାନିପାରବେ। ମାନେ ମର୍ଣ୍ଣିଂରୁ ଇଭିନିଂ ତକ୍, ସନ୍ଧ୍ୟା ତକ୍ ମୋର୍ ଭିଡ଼ିଓ ଆଏସି। ଆଉ କେନ୍ ଦିନେ କେନ୍ତା ଇଭିନିଂର ଭିଡ଼ିଓ ଟିକେ ଆଏସି, ନାହେଲେ ମୁଇଁ ସଖାଲୁ କାଣା କରୁଛେଁ କାଣା ନି, ମୋର୍ ଡେଲି ଲାଇଫ୍ ଆପଣମାନେ ଦେଖିପାରବେ। ଆପଣମାନଙ୍କୁ ଯଦି ମୁଇଁ ପସନ୍ଦ, ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ମୋର୍ ସାଙ୍ଗେ କନେକ୍ଟ ହଉନ୍ ଆଉ ମତେ ସବସ୍କ୍ରାଇବ୍ କରିକିରି ରଖିଥଉନ୍। ଯେହେତୁ ମୁଇଁ ନୂଆ ନୂଆ ଭିଡ଼ିଓ ଛାଡ଼ମି, ଆପଣମାନଙ୍କର ପାଖ୍କେ ଯିବା। ଇଟା ଗହଦି ଘୁମରି ଗଲି ବେଲେ ଫେନ୍ ପାଖେ ଟିକେ ବସିଛେଁ। ମୋର୍ ମୁଡ଼୍ ଦରଦ୍ ହଉଛେ ଆଉ ପେଟ୍ ବି ଦରଦ୍ ହଉଥିଲା କିନି, ସେଦିନ କିନି ମତେ ପୁରା ହାଲତ ଖରାପ୍ ହେଇଯାଉଥିଲା। ତ ଫ୍ରେଣ୍ଡସ୍, କାଲି ଶିବାନୀ ଯାଇଥିଲା, ନେଇଥିଲା ମୋର୍ ସବୁ ଜୁଏଲାରୀ ଗେରା, ଏଟାକେ ନେସି ଥୁଇଦେସି। ଆଉ ଏଇଟା ଶାଢ଼ୀ ମାନେ ଯେନ୍ ପିନ୍ଧିଥିଲା, ଏଇଟା ସବୁ ଏଇଟା କାଚି ଲାଗ୍ବା, କିଏ କିଏ ମାନେ ପିନ୍ଧିଥିଲେ। ତ ଏଇଟା ଚଉତିକି ରଖିଦେଇଛେ। ଏଇଟା ବାବୁ ଇନେ ଶୁଇସି ଦେଖୁନ୍। ମଶାରୀ ଭିତରେ ଦୁଇ ବାବୁ ଶୁଇସୁଁ। ଆଉ କମ୍ବଲଟା ହେନ୍ତା ପଡ଼ିଛେ ନ, ଏଟା ନେସି ଥୁଇଦେସି। ଯେନେ ଆନଲାନ ସେନେ ମଡ଼େଇ ଦେଲାନ। ତଲେ ନ ଥୁଇଦେମି କେଁ ଭାବୁଛେଁ। ହାଇ କରିଦେ, ହାଇ କରିଦେ। ତ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ବାବୁ ଗାଧେଇକିରି ପଲେଇ ଆସ୍ଲା। ଏ ଓ, ହାଇ କରିଦେ ତ, ହାଇ କରିଦେ ତ। ଆମର୍ ବାବୁ ଧୋତି ପିନ୍ଧିଛେ। ହାଇ କରିଦେ, ହାଇ କରିଦେ, ହାଇ। ମୁଇଁ ଗାଧି ସାରିଲି ନ। ଏଛେନ୍ ମୁଇଁ କୁରୁ କୁରୁ ହେମି କହିଦେ ବାବୁ। ଦେଖ, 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 ଦୁଷ୍ଟକେ ଦେଖ, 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 କାହିଁ ଯାଉଛେ ଦୁଷ୍ଟକେ ଦେଖ, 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 ଦେଖ। ଇଦି, ଇଦି, ଏ, ବୁବୁ ଅଛେ, ବୁବୁ ଅଛେ, ପାଖକେ ନି ଯା, ନି ଯା, ନି ଯା, ନି ଯା, ନି ଯା। ଇ ମା, ଇନୁ ଦେ, ଇନୁ ଦେ। ଗୁଦଲୁ, ଗୁଦଲୁ। ଆନ୍ କରିଦେମି, କରିଦେମି, କରିଦେମି। ଆଇଲା ଶିବାନୀ ଡ୍ୟାନ୍ସର। ଆଲୁ ତୁନ। ଆଲୁ ତରକାରୀ। ଆଲୁ ତରକାରୀ। ପଖାଳ ଭାତ, ମାଖନ ଶାଗ ଆଉ ଆଲୁ। ଖାଇକି ଗାଧେଇକିରି ଯାଇନି ପୁହୁଡ଼ି। ଏ, ଗାଧେଇ କରି ଯାଇଥିଲି। ହେନ୍ତା କେଁ? ଦବୁ। ହେଟା ଅଛେ କାଏଁ ଯେ ବୁତର? ହେଟା ଥରେ ହେବା। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମର୍ ବାବୁ ଆଉ ମୋମୋସ୍ କରିଥିଲେ, ମାନେ ମାଂସକେ ଯେନ୍ ପୁଡ଼େଇଥିଲେ ବାଉଁଶ୍ ଭିତରେ ଦେଇକିରି, ତ ଇଟା ଆପଣମାନଙ୍କୁ ଟିକେ ସେୟାର କରିଦେଲି। ଆଉ ମୁଇଁ ଇଟା କେବେ ମୋର୍ ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଖାଇଛେଁ। ତ ବହୁତ ବଢ଼ିଆ ଲାଗୁଥାଏ, ଟେଷ୍ଟି ଲାଗୁଥାଏ। ତାର୍ ସାଙ୍ଗେ ସାଙ୍ଗେ କୋଲ୍ଡ ଡ୍ରିଙ୍କସ୍, ମାନେ କାଣା କହେସନ୍, ଗୁଡ୍ ଇଭିନିଂ। ସ୍ଲାଇସ୍ ମାୟା। ତ ବହୁତ ବଢ଼ିଆ ଲାଗୁଥାଏ। ଆଉ ଟମାଟର sauce, chilli sauce, wow, very nice. କାଣା ନି ଲାଗୁଥାଏ ପୁରା। କିଲେ ଦେଲି ବୋଲେ ମତେ ପୁରା ଝାଲ୍ ଦେଇଦେଲା। ମୋର୍ ଶାଶ୍ କିନି କାନ୍ଦୁଥିଲେ, କାନ୍ଦୁଥିଲେ ବୋଲେ କାଣା କି, ସେ ଯେନ୍ ଜିନିଷ୍ କହେବେ, ସେ ଜିନିଷ୍ ଯଦି ତାହାକୁ ଟାଇମ୍ରେ ନି ଦେବ ହେଲେ ତାକର୍ କନ୍ଦା ବୋବା ଷ୍ଟାର୍ଟ ହେଇଯିସି। ତ କାନ୍ଦୁଥିଲେ, ଲୋକ୍ କାଏଁ କହେବେ ଆମକେ, ଏନ୍ତି କାନ୍ଦଲେ ନିଏ। ମୁଇଁ ଗଲି ଆଉ ଟିକେ ରଡ଼ି ଦେଲି, ମାନେ ଡରବେ କହିକିରି ଧପଡ଼େଇ ଦେଲି ବୋଲେ, ତମର୍ ତ ହେତେ ସେବା ଯତନ୍ କରୁଛୁଁ, ଆଉ ତମେ ଟିକେ କେନ୍ ଜିନିଷ୍କେ ୱେଟ୍ କରି ନି ପାରୁଛ, କାହାର୍ ଭଲ ମନ୍ଦ କିଛି ନି ଜାନୁଛ। କାହାର୍ ଦିହି ଖରାପ୍ ହଉଛେ, କିଏ ଛୁଆରେ ବିଜି ଅଛେ, କିଏ ଦୁକାନରେ ବିଜି ଅଛେ, କିଏ ଘର୍ କାମରେ ବିଜି ଅଛେ, ନି ଜାନୁଛ, ସବୁବେଲେ ଖାଲି କାନ୍ଦୁଛ, କାନ୍ଦି କାନ୍ଦି ଖାଲି ଡରେଇ ଦଉଛ। ଲୋକ୍ ଶୁନଲେ କାଏଁ କହେବେ, ତାର୍ ବହୂ ମାନେ ନାଇଁ ପଚରାବାର୍ କହିକିରି ନି କହନ୍ କେଁ? ମରିଯିବ, ବୁଢ଼ା ବୁଢ଼ୀ ଥିଲେ ଘରେ ପୁରା ପାଗଲ୍ ହେଇଯିବ। ଆଉ ମୋର୍ ଯେ କିନି ସଖାଲୁ ହେଲାନ ପେଟ୍ ଦରଦ୍ ହଉଛେ ଯେ ପୁରା ମୁସ୍କିଲ୍ ଏ। ଆପଣମାନେ ଜାନୁଥିବେ, ମାନେ ହେଟା କାଣା କହେମି, ସମସ୍ତଙ୍କର୍ ପ୍ରୋବ୍ଲେମ୍ ଏ। ଆଉ ସେଥିର୍ଲାଗି ମୋର୍ ପେଟ୍ ବହୁତ୍ ଗୁଡ଼େ ଦରଦ୍ ହଉଛେ। ତ ମୁଇଁ ଶୁଇଥିଲି, ବାସନ୍ ବୁସନି ସବୁ ପଡ଼ିଛେ ନ। ଏବେ ମଜା ଧୁଆ କର୍ମା, ଚାହା ଚୁ ଟିକେ ପିଇଲେ ଭଲ୍ ଲାଗ୍ବା ପେଟ୍ଟା। ଏଛେନ୍ କିର୍ଲାଲି ବେଲେ ଟିକେ ଚୁପ୍ ପଡ଼ିଛନ୍। ଆଉ ଏନ୍ତି ଟିକେ ଟିକେ ନାଇଁ କିର୍ଲାବ ହେଲେ ବୁଢ଼ା ବୁଢ଼ୀ ମାନେ ପୁରା ଛୁଆମାନଙ୍କର ଏନ୍ତା ହେଇଯାଉଥିସନ୍, ରଡ଼ୁଥିସନ୍। କିର୍ଲେ ଆଇସ। ମୁଇଁ ଆଜି ବିପି ମେଡ଼ିସିନ୍ ନି ଖାଇ, ହେଥିର୍ଲାଗି ମୋର୍ ମୁଡ଼୍ ଦରଦ୍ ହଉଛେ। ମୁଇଁ କେନ୍ତା ଗା, କେନ୍ତା ଗା କହୁଛେଁ। ବିପି ମେଡ଼ିସିନ୍ ନି ଖାଇନ, ହେଥିର୍ଲାଗି ଏମିତି ଲାଗୁଛେ ମତେ। ତ ଏଇଟା ବାସନ୍ ଏତେ ମାଞ୍ଜିଛେଁ ମୋର୍ ଶାଶ୍-ର, ଦେଖୁନ୍ ଏଇଟା। ଏତ୍କି ଖାଲି ମୋର୍ ଶାଶ୍ କରି ୟୁଜ୍ କରସି। ଗୁଦଲୁ ଆସୁଛି। ଗୁଦଲୁ, ଗୁଦଲୁ, ହାଏ। ବାବୁ ଫିରଫିରି ଧରିଥିଲା ଇହାଦେ। ହାଏ। ଗୁଦଲୁ। ଧରିଥିଲୁ। ତ ଫ୍ରେଣ୍ଡସ୍, ତାପରେ ଦେଖୁନ୍, ଇଟା ଇଭିନିଂ ଟାଇମ୍ ହେଇଗଲା, ସନ୍ଧ୍ୟା ହେଇଗଲା। ଆଜି ଭାତ୍ ରାନ୍ଧବାର୍ କ୍ୟାନସେଲ୍। ଆଜି ହଉଛେ ଆମର୍ ଘରେ ଚାଉମିନ୍। ଆଉ ଇଟା ଚାଉମିନ୍ ଗରମ ପାଣି ଦେଇଛୁଁ, ଆଉ ଚାଉମିନ୍‌କେ ଇଛେନ୍ ଏବେ ଗରମ ପାଣି ହେଥି ହେଇଗଲା, ତାପରେ ସିଝିଗଲା। ଇଟାକେ କିନି ଗୁଟେ ଡାଲାରେ ରୁକିଦେମା। ଆଉ ଆମେ କେନ୍ତିକିରି ଘାଣ୍ଟସୁଁ ଚାଉମିନ୍, ସେଟା ଆପଣମାନଙ୍କୁ ଟିକେ ରହେ ସେୟାର କରମି। ଆଉ ଯଦି କିନି ଘିନି ଆନବେ ହେଲେ 30 ଟଙ୍କା ପ୍ଲେଟ୍ ହେଇଗଲାନ, କେତେ ପୁରାବେ? ଇଛେନ୍ ଆମର୍ ସାନ୍ ଘରର୍ ଦୁକାନ ବନ୍ଦ ଅଛେ, ଘର୍ ବନଉଛନ୍, ସେଥିର୍ଲାଗି ବୋଲିକିରି ଇଟା ଆମର୍ ସାନ୍‌ଟା କହେଲା ଯେ ଘରେ ଟିକେ କରିଦେମା କହେଲା ବେଲେ ଇଟା କିନି। ଆଉ ଇଟା ଦେଖୁନ୍, ମୁଇଁ କିନି ମଚ୍ଛର ଭଗାବାର୍ ଯନ୍ତ୍ର ଇଟା ଦେଖୁନ୍, ଅଣ୍ଡା କାର୍ଟୁନ୍‌କେ ଯଦି ଏନ୍ତା ସବୁଆଡ଼େ କୁହୁଲେଇ ଦେବେ କିନି, ମଚ୍ଛର ଭାଗି ଦେସି। ଆଉ ପୁରା ଗୁଠେ ବି ରହନ୍ତିନି, ପୁରା ସବୁ ତ ପୁରା କେନ୍ କେନ୍ ଆଡ଼େ ଥିବେ ହେଲେ ବାହାରିକିରି ଭାଗି ଦେସନ୍। ଆଉ ଇଟା ଦେଖୁନ୍, ହେଇଗଲା ଆମର୍ କୁବି କୁବା ସବୁ କଟାକୁଟି ରେଡ଼ି ହେଇଗଲା। ତାପରେ ଇଟା ଶିବାନୀ ପିଆଜ୍ କାଟୁଥିଲା, ଆଏଁଖ୍ ଜଲାଲା ବେଲେ ମୁଇଁ ଇଟା ପିଆଜ୍ କାଟୁଛେଁ। ଆଉ ଏବେ ଘାଣ୍ଟମା ଚାଉମିନ୍ ଆଉ ଟିକେ ଖାଏମା। ଆଜି ଘରେ କେନ୍ତା ଟେଷ୍ଟ ଲାଗ୍ବା, ବହୁତ ଦିନ ବାଦ୍ ଟିକେ ଚାଉମିନ୍ ମିଲବା ଖାଏବାର୍‌କେ। ଆଉ କିନି ସବୁ କରି ହେସି, କିନ୍ତୁ ମୁଇଁ ଟିକେ ନାଇଁ କରେଁ ଏନ୍ତା ଜିନିଷ୍ ଗୁରା, ମୁଇଁ ଟିକେ ନି ଖାଏଁ ତ ସେଥିର୍ ଲାଗି ନି କରେଁ। ଆଉ ଆମର୍ ବାବୁମାନେ କରସନ୍, ଦେସନ୍ ବୋଲେ ମୁଇଁ ଟିକେ ଖାଏସି। ତ ଇଟା ମୁଇଁ ପିଆଜ୍ କାଟିକିରି ଇଟା ରେଡ଼ି କରିଦେମି, ଇଆଡ଼େ କୁବି କଟା ହେଲାନ। ତାପରେ ବନାମା ଏବେ ଆମେ ଚାଉମିନ୍। ହେଲାନ ଏ ତେଲ୍ ଗରମ? ତେଲ୍ ଗରମ ନି ହେଇ ଦେଇଦେଲା। ମିର୍ଚା କେ ଦେବି। ଘାଣ୍ଟ କିରି ଦେଲେ ପେଷ୍ଟ ବନେଇକିରି। ନନଭେଜ୍ ଅଛି? ନନଭେଜ୍ ଆମର୍ ନାଇଁ ନ, ତାକର୍ ନେ ଥିବା। କଲର୍ କଣ ହେଇଗଲା? ହଁ, ଅଛି। ଲାଲ୍ ଦିଶୁଛି। ଦେମା। କୋବି ତ ଭାଜି ଖାଇତେ। ନି ବସନ୍ ବହେନେ। ଏଟା କାଟେ ନି ଜାନଲା ଓକୁ। ଅଣ୍ଡା ପଛକେ ଦେମି। କେତେ ରଖିଦେବି? ପପୁ ଟିକେ ପିଲଟେ ଖାଇବେ। ସେ ତମେ ଥାଳିରେ ଖାଇଦେଲେ ନି ହେବା କେଁ? କି ପ୍ଲେଟ୍ ଦେଖାଇ ଦିଅ ତମେ। ବାପା। ଏଇଟା କେ? ଏ ଦେଖ ଚାମଚ ତ। ନୁନ୍ ନି ଲଗେଇବୁ? ବୋଧେ। ଲଗେଇଛେ ରେ। ଇଟା ତ ମୋରଟା। ଇଟା ଗୋ ତମରଟା। ଇଟା ଗୋ। ଇଟା ମୋର ହେ କି? ଇଟା ଗୋ। ଇଟା ମୋର। ତ ଏବେ ଆମର ହେବା ଚାଉମିନ ପାର୍ଟି। ଆଜି ଷ୍ଟାଇଲ୍ ଭାତ ନି ଖାଉଁ। तो ये रहा हमारा चाउमीन, सादा वाला आज मंगलवार। ଅଣ୍ଡା ବାଲା ସରି ହଉଛି। ଦେଖା, ଦେଖା, ଦେଖା। କୋବି ଅଛି। ହଁ। ହଁ।